ଆଜି ସକାଲୁ ସକାଲୁ ଆମେ ଉଠିକରି ବାହାରି ପଡସୁଁ କୁରେ ପତର ତୁଲି ଯିବାର୍ ଲାଗି। କେଁ ଯେ କି ଆମେ କୁରେ ପତର ଏକା ସବୁ ବର୍ଷ ଏନ୍ତା ନୂଆ ଖାଏସୁଁ। ତ ଜଙ୍ଗଲକେ ପହଞ୍ଚି କରି ଆମେ କୁରେ ପତର ଫଟାଫଟ ତୁଲି ଦେସୁଁ ଆରୁ ବାହାରି ପଡସୁଁ ଘରକେ ଯିବାର୍ ଲାଗି। ତାର୍ ପରେ ମୁଇଁ ଘରକେ ଆସିକରି ଦେଖନି ଯେ ନୂଆଖାଇ ଲାଗି ଇଆଡେ ବି ତୁନସା କାଟବାଟା ଷ୍ଟାର୍ଟ କରି ଦେଇଥିଲେନ। ଟିକେ ଟାଇମ୍ ଗଲା ପରେ ସବୁ ତୁନସା କଟା ବି ସରି ଯାଏସି ଆଉ ମୁଇଁ ଗାଧି କରି ବାହାରି ପଡସି ଆମର୍ ଖେତ୍ ଆଡେ ଟିକେ ଫଟୋ ହେବାର୍ ଲାଗି। ଫଟୋ ହେଇ ସାରଲା ପରେ ମୁଇଁ ବାହାରି ପଡସି ଅଲଗା ଗାଁ ଗୁଟେକେ ନୂଆଖାଇ ଯିବାର୍ ଲାଗି। କେଁ ଯେ କି ମୁଇଁ ଛୋଟ ଦିନୁ ଏକା ନିଜର୍ ଗାଁରେ ନୂଆ ନି ଖାଇ କରି ଅଲଗା ଗାଁରେ ନୂଆ ଖାଏସି। କଥାରେ ଅଛେ କି ଗୁଟେ ଛୁଆ ଗୁଟେ ତାର୍ ଛୋଟ ବେଲେ ବେଶୀ କାନ୍ଦା କୁନ୍ଦି କଲେ କି କେଁ କେଁ ହେଲେ ପରେ ଅଲଗା ଘର୍ ଗୁଟେକେ ବିକି ଦେଇଥିସନ୍। ହେଥିର୍ ଲାଗି ଇଟା ଯେନ୍ ମନକେ ବିକି ଦେଇଥିସନ୍, ହେନ୍ତା ସବୁ ବର୍ଷ ନୂଆଖାଇ ଟାଇମରେ ପରେ ସେ ଘରକେ ନୂଆ ଖାଇ ଯାଏସନ୍। ତ ହେଥିର୍ ଲାଗି ମୁଇଁ ସେ ଅଲଗା ଗାଁକେ ଯାଇକରି ନୂଆ ଖାଇ ଦେସିଁ ଆଉ ଘରକେ ପଲେଇ ଆସିକରି ଆଉ ଥରେ ମୁଇଁ ଘରେ ନୂଆ ଖାଇ ଦେସିଁ। ନୂଆ ଚୁରା କୁଣା ଖାଇ ସାରଲା ପରେ ତାର୍ ପରେ ଆମେ ସଭେ ବସିକରି ଖାନା ବି ଖାଇ ଦେସୁଁ। ସଭେ ଯେନ୍ତା ଖାଇ ଖୁଆ ସାରସୁଁ, ହେନ୍ତା ଆମର୍ ନୂଆଖାଇର ଜୁହାର ମୁଡ଼ିଆ କରବାରଟା ଷ୍ଟାର୍ଟ ହେଇଯାଏସି। ଆଉ ଲାଷ୍ଟକେ ସବକେ ମୋର୍ ତରଫରୁ ନୂଆଖାଇ ଜୁହାର।